ସକାଲୁ ସକାଲୁ ଟାଇମ୍ ହେଇଯାଇଥିଲା, ଆଉ ଇଟା ମୋର୍ ନିନି ବାହାରି ପଡ଼ିଥିଲା ସ୍କୁଲ। ଆର୍ ମହାରାନୀକେ ଦେଖି ପାରୁଥିବେ, ରେଡି ସେଡି ପୁରା ତେଲ୍ ତୁଲା ଲଗେଇକରି। ଆଉ ଇଟା ଏତେ ହସୁଥିଲା ଇନେ କହନା। ଲାଇନ୍ ପଲେଇ ଯାଇଥିଲା ବେଲେ ଲିଫ୍ଟ ନାଇଁ ଚାଲୁଥିଲା, ଆମେ ସିଡ଼ି ଆଡ଼ୁ ଆସ୍ଲୁ। ତାର୍ ପରେ ଇଟା ନେଇ ଦଉଛନ୍ ସ୍କୁଲ, ଆଉ ମୁଇଁ ନେଇ ଦେମି ବେଲେ ନାଇଁ, ସେ ତାର୍ ବାପା ସାଙ୍ଗେ ଯିବା। ସବୁବେଲେ ବାପା ନେଇଦେବେ, ଗାଡ଼ିରେ ଯିମୁ ବୋଲସି। ଆଉ ଯେନ୍ ରାସ୍ତା ହେଇଛେ ପଚର ପାଚର ଯେ ନାଇଁ କହନ। ତାର୍ ପରେ ଇଟା ଆମେ ଗାଧି ଗୁଧା କରି ବନେଇ ଦଉଛେ ନାସ୍ତା। ଆଜି ବହୁତ ବଢ଼ିଆ ସୁନ୍ଦର ରେସିପିଟା ଆପଣମାନଙ୍କର ସାଙ୍ଗେ ସେୟାର କରମି, ଚଟନି ବନାମା। ବାଦାମ ଆରୁ ତେଲ୍‌କେ ଟିକେ ଭାଜି ଦେଇଥିଲି, ତାପରେ ନଡ଼ିଆ ଟିକେ ନେଇଯାଉଛେ। ଭାଜି କରି ଦେଲେ ଭଲ୍ ଲାଗ୍ସି, କଞ୍ଚାଟା ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ ଇ ଚଟନିରେ ପକାମି ମୁଇଁ କାକେର୍। କାକୁଡ଼ିର ଚଟନି ମୁଇଁ ଦେଖିଥିଲି, ଆଉ କେଭେ ନାଇଁ ଖାଇଥାଇ। ଫାର୍ଷ୍ଟ ଟାଇମ୍ ଏଇଟା ଟ୍ରାଏ କରୁଛେଁ, ବହୁତ ହି ଟେଷ୍ଟି ଲାଗୁଥିଲା। ଖାଇସାରିଲା ପରେ ଭିଡ଼ିଓ ବନଉଛେ ନା। ତାପରେ ଅଦା, ଲେସୁନ, ମିର୍ଚା ଟିକେ ଟିକେ ନେଇଛେ, ଧନିଆ ପତର ଟିକେ ନେଇଛେ। ଆଉ ସେଥିରେ ଆମେ କାଁ କର୍ମା, ଟିକେ ଚିନି, ଟିକେ ଲୁଣ, ଆଉ ଟିକେ ଆମର ଲେମ୍ବୁ ଟିକେ ଦେଇ ପାରବେ, ନାଇଁ ହେଲେ ତେତେଲ୍ ଟିକେ ଦେଇ ପାରବେ। ଆଉ ସବୁକେ ମସ୍ତ ଟିକେ ବାଗିର୍ ପାଣି ଦେଇକରି ଗ୍ରାଇଣ୍ଡିଙ୍ଗ କରିଦେବେ। ଆଉ ଟିକେ ପୁରା ଖଦଡ଼ିଆ କରବାର୍ ନାଇନ କି ପୁରା ଚିକନ କରବାର୍ ନାଇନ, ମିଡ଼ିୟମ୍ ରଖବାର୍ ଅଛେ। ଆଉ ପାଏନ୍ ବି ଟିକେ ଦେଇଦେଲି। ଆଉ ନାଇଁ କେଁ ଆମର ଗ୍ରାଇଣ୍ଡର ଛୋଟ୍ ଜାର୍ ପୁରା ଖରାପ ହେଇଯାଇଛେ, ବେଲେ ବଡ଼୍ ଜାର୍‌ରେ ମତେ ପିସାବାର୍ ପଡ଼ଲା। କାଁ କର୍ମା କହ, ଯେନ୍ଟା ଥିବା କାମ୍ ଚଲେଇ ଦଉଁ। ସଜାବାରଟା ଟାଇମ୍ ଲାଗିଯିବା ଇହାନି ହେନ୍ତେ ବି। ତାପରେ ଦେଖିପାରୁଥିବେ, ଏଇଟା ଆମର ବନିଗଲା ଚଟନି। ଆଉ ଏଥିରେ ଇହାନି ମୁଇଁ ଟିକେ ପରଜି ଦେମି, ଆର୍ ମସ୍ତ ବନିଥିଲା। ଆଉ ଇ ଚଟନି ନା ବେଶୀ ଟାଇମ୍ ନାଇଁ ରହେ, 4-5 ଘଣ୍ଟା ଭିତରେ ପୁରା ଖରାପ ହେଇଯାଏସି କେନ୍ତା ଯେ। ଖରାର୍ ଲାଗି ହେନ୍ତା ହେସି କେଁଥିର ଲାଗି କିଏ ଜାନିବା। ତାରପରେ ଏଇଟା ତଡ଼କା ଲଗାବାର୍ ଲାଗି, ପରଜିବାର୍ ଲାଗି ମୁଇଁ ସୁରସୋ ଟିକେ ନେଇଛେଁ, ଆଉ ଆମର ଯେନ୍ ପତର୍ ଆଏସି କଡ଼ି ପତ୍ତା, ସେଟା ଟିକେ ନେଇଛେଁ, ଆଉ ଲାଷ୍ଟକେ ଟିକେ ରାଗ୍ ହିସାବେ ଆପଣମାନେ ଦେଇପାରବେ। ରାଗ୍ ତ ପହଲାରୁ ମୁଇଁ ଦେଇଥିଲି, ବାକି ଇହାନି ଟିକେ ଉପରୁ କଲର୍‌ଟା ଭଲ୍ ଆସ୍ବା ବୋଲି ମିର୍ଚା ପାଉଡର ଟିକେ ଦେଇଦେଲି। ଆଉ ଇଆଡ଼େ ବନେଇ ଦଉଛେଁ ଚକେଲ୍ ଗରମ ଗରମ। ସକାଲୁ ତ ଚକେଲ୍ ଭଲ୍ ଲାଗ୍ସି। ନିନି ଧରିକରି ଯାଇଥିଲା ବେଲେ ତାର୍ ଲାଗି ସାଦା ଚକେଲ୍ ଆଉ ସସ୍ ବନେଇ ଦେଇଥିଲି। ଆଉ ସାଦା ଚକେଲ୍ ମତେ ବି ଭଲ୍ ଲାଗ୍ସି, ପିଆଜ ବାଲା ମତେ ଭଲ୍ ଲାଗ୍ସି, ବାକି ହେତ୍କି ଭଲ୍ ନାଇଁ ଲାଗେ ବେଲେ ମୁଇଁ ନାଇଁ ବନାବାର୍। ତ ମୋର୍ ଲାଗି ତିନ୍ ଚାରିଟା ବନେଇଦେମି। ଆଉ ତାରପରେ ହଜବେଣ୍ଡର ଲାଗି ପିଆଜ, ଟମାଟର, ଯାହା ଯାହା ସବଜି ମାନେ ଥିସି ସବୁ ଦେଇକରି, କଞ୍ଚା ମିର୍ଚା ଏଇଟା ମାନେ ସବୁ ଦେଇକରି ତାଙ୍କର୍ ଲାଗି ମୋଟା ମୋଟା ଚକେଲ୍ ବନେଇଦେମି। ମତେ ଏନ୍ତା ଚକେଲ୍ ନୁ ସେ କଢ଼େଇ ପିଠା ଯେନ୍ ମୋଟା ମୋଟାଟା ହେଟା ଭଲ୍ ଲାଗ୍ସି, ବାକି ଚକେଲ୍ ବି ଭଲ୍ ଲାଗ୍ସି ଗରମ ଗରମ ଖାଇଲେ। ତାରପରେ ଏଇଟା କାଟି ଦେଇଛେଁ ପିଆଜ, ଟମାଟର, କଞ୍ଚା ମିର୍ଚା, ଧନିଆ ପତର୍, ଆଉ ସବୁକେ କାଣା କର୍ମା, ମିକ୍ସ କରିଦେମା ଯେତେ ଅଗଲି ଥିଲା ପିଠଉରେ। ଆଉ ଟାଇମଟା ପୁରା 11 ଉପରେ ହେଇଯାଇଥିଲା ନ, କାଁ ହେଲା କି ଆଜି ଟିକେ ମୁଇଁ ଲେଟ୍‌ରେ ଉଠିଥିଲି। ଫେର୍ ନିନି ସ୍କୁଲ ଗଲା ବେଲେ ସେ ତାକେ ବଟାଲି ଆଉ ଟିଫିନ୍ ବନାଲି ବେଲେ ପୁରା 11 ଉପର। ତାରପରେ ଏଇଟା ଆମେ ଖାଇ ଦଉଛେ, ମୋର୍ ଲାଗି ସାଦା ଚକେଲ୍ ଆଉ ତାର୍ ସାଙ୍ଗେ ଚଟନି, ଆଉ ହଜବେଣ୍ଡକେ ଦେଇ ଦେଇଥିଲେ ତାଙ୍କରଟା। ଆଉ ମସ୍ତ ବସିକିନା ଇହାନି ଖାଏମି। ତାରପରେ ରାନ୍ଧମି ସୁସ୍ତା, ହେନ୍ତେ ବି ହରବର ନାଇନ, ଆଜି ଲେଟ୍‌ରେ ନାସ୍ତା ହଉଛେ। ଆଉ ଚଟନି ପୁରା ମସ୍ତ ବନିଥିଲା, ଥରେ ଟ୍ରାଏ କରି ଦେଖିବେ, ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ସି ଆଉ ଜଲ୍ଦି ବି ବନି ଯାଏସି ଆଉ ନୂଆ ଟାଇପ୍‌ର ବି। ଆମେ ବାହାରେ ଖାଏସୁଁ ଟିକେ ଅଲଗା ଲାଗ୍ସି, ଘରେ ଖାଏସୁଁ ଟିକେ ଅଲଗା ଲାଗ୍ସି କି ନି? ଏନ୍ତା କାକେର୍ ଖଣି ମିଶେଇ ଦେଖବ, ବହୁତ ବଢ଼ିଆ ଲାଗ୍ସି। ତାରପରେ ଏଇଟା ଆମର ଜେପ୍ଟୋନୁ ସନ୍ଧ୍ୟାରେ କାଣା କାଣା ପାର୍ସଲ ମଗେଇଥିଲି, ଅଫର୍ ଦଉଛି ଇହାନି ଡେଲି 100-150 ଲେଖାନ୍ ଅଫ୍। ଜାଣା ଘିନବ 100-150 ଅଫ୍ ବେଲେ ଚିଜ୍ ଆଉ ଏଇଟା ମେୟୋନିଜ୍ ମଗେଇ ଦେଇଥିଲେ ଜେପ୍ଟୋନୁ ବେଲେ ନିନି ଏଇଟା ବାହାର କରୁଥିଲା, ତାର ଫେଭରେଟ୍ ମେୟୋନିଜ୍। ତାରପରେ ଏଇଟା ବର୍ଷା ଦେଖି ପାରୁଥିବେ, ବର୍ଷା ଲାଗି ଉପର କେନ୍ତା ହେଇଛେ। ଆଉ ଉପରକେ ଆସିଥିଲୁ ବେଲେ କିହେ ସଫା ନାଇଁ କରବାର୍ କି କାଣା କେନ୍ତା ଯେ, ମାଲିକ୍ ସଫା କରେ ବୋଇଲେ ତ କି କରବା ବେଲେ ପୁରା ମଇଲା ହେଇଯାଇଛେ। ଆଉ ଯେନ୍ ସଲ୍ଲୁ ଥିଲା ଏଇନା କହନ, ପୁରା ପଡ଼ିଯିବା, ଯଦି ଯେ ରେସ୍ ଚାଲବା, ଛୁଆମାନେ ଦୌଡ଼ିଲେ ବି ପଡ଼ିଯିବେ। ତ ମତେ ବିଲକୁଲ ବି ଭଲ୍ ନାଇଁ ଲାଗଲା। ଫେର୍ ବି ଟିକେ ଟାଇମ୍ ରହେଲୁ, ନିନି ନାଇଁ ଯାଉଁ, ନାଇଁ ଯାଉଁ କହେଲା, ଆଉ ପଲେଇ ଆସ୍ଲୁ। ମମ୍ମି। ଓ ବେଟା, ଭଏସ ଓଭର ଦେଲା ବେଲେ ଡିଷ୍ଟର୍ବ କରି ଯାଇଛେ ଆମର ଲାଣୀ ଏଇଟା। ଆଉ ଏଇଟା ଦେଖିପାରୁଥିବେ, ଏନ୍ତା ହେଇଛେ ସବୁଆଡ଼େ। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ସେକ୍ସନ ଜରୁର କହିବେ। ବାଏ।